ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ତୋ ସ୍ୱାମୀର୍ ନାଁ କହ ଚାରି ଯୁଗଟା। ତୋ ସ୍ୱାମୀର୍ ନାଁ ଚାରି ଯୁଗଟା କହ। ତୁଇ ମା ବୁଆ। ଠିକ୍ ଅଛେ। ହେ ମା ଗୋ, ହେନ୍ତା ହେଲେ ସେ ଆଜ୍ଞା ପଚରେଇଛନ୍ ଯେ ତୋର ସ୍ୱାମୀଙ୍କର ନାଁ କାଣା ବୋଲେଛନ୍। ହେ ମା ଗୋ। ଠିକ୍ ଅଛେ। ହଁ ଗୋ, କହିଦେମା, ଯାହା ଜାନିଥିମା କହିଦେମା, ଯଦି ଭୁଲ ଥିଲେ ମାଫ କରବେ, ଆର୍ ଭଲ୍ ଥିଲେ ବି ମାଫ କରବେ। ସତେ କାଏ? ହେ ମା ଗୋ, ହେ ତାହେଲେ ମନେ କୃଷ୍ଣ ଗୋପୀନା, ଆଗୋ ନା କହ ବୋଲି, ମୋର ନା କହ ବୋଲି। ଆଗୋ ନା କହ ବୋଲି ମୋର କରୁଛ ମେଲା ଗୋ। ଶୁଣୁଥା ବାବୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମା ଗୋ, ମୋର୍ ସ୍ୱାମୀଙ୍କର ନାଁ କହବାର ସଙ୍ଗେ ସଙ୍ଗେ ମୋର୍ ଛୁଆ ପିଲାର ନାଁ ବି କହିଦେବି। ଏ ମା, ତମର ମା ବୁଆର ନାଁ ବି କହବ। ହଏ। ହେ ମା ଗୋ, ମା ବୁଆରଟା ତ କହିଦେଲ ବୋଲୁଛନ୍, ତମର ସ୍ୱାମୀଙ୍କର ନାଁ କହ ବୋଲୁଛନ୍। ଓ, ଠିକ୍ କହଲୁ ଗା, ମୁଇଁ ଯେ ହେଟାକେ ପାସରି ଦେଇଥିଲି। ହେଲେ କେଭେ ମା ଗୋ, ମୁଇଁ କେନ୍ ଦିନ ଜନ୍ମ ହେଲି, କେଭେ ରଜବତୀ ହେଲି, ମୋର୍ ସ୍ୱାମୀ କିଏ, ମତେ କାହିଁ ଲାଗି ବାଣୀ ବୋଲି ନାଁ ଦେଲେ, ମୋର୍ ଛୁଆ ପିଲାକର୍ ନାଁ କାଣା, ସବୁ ବୁଝେଇକି କହିଦେମି ଗୋ ମା। ଏ ମା, କହିଦେ, କହିଦେ, ପୁତା। ହେ ମା ଗୋ, ଆଗୋ ନା କହ ବୋଲି, ମା ନା କହ ବୋଲି। ନା କହ ବୋଲି ମା କରୁଛ ମେଲା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ନା କହ ବୋଲି ମା, ନା କହ ବୋଲି। ନା କହ ବୋଲି ମା କରୁଛ ମେଲା ଗୋ। ଶୁଣୁଥା ବାବୁ ଢୁଲିଆ ପିଲା ଗୋ, ଦେବେନ ପିଲା। ହେ ମା ଗୋ, ସର୍ବପ୍ରଥମରେ କାଏଁ ଜାନଛ କାଏଁ? ଆଗୋ ଦ୍ୱାପର ଯୁଗରେ ମୋ ନାମ ଫୁଟିଲା। ପିତା ଭଦ୍ରସେନ ଗୋ ମାତା ଜଟିଳା। ଦ୍ୱାପର ଯୁଗରେ ମୋ ନାମ ଫୁଟିଲା। ପିତା ଭଦ୍ରସେନ ଗୋ ମାତା ଜଟିଳା। ରାଧା କୃଷ୍ଣ ସେବା କରି ମୋ ଦିନ ଗଲା। ରାଧା କୃଷ୍ଣ ସେବା କରି ମୋ ଦିନ ଗଲା ଗୋ। ଶୁଣୁଥା ମାମୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁ ଗୋ, ସେଇ ଦ୍ୱାପର ଯୁଗରେ ମୋର୍ ନାଁ ହେଲା କୁଟିଳା, ମୋର୍ ମାଙ୍କ ନାଁ ଜଟିଳା, ପିତାଙ୍କର ନାମ ଭଦ୍ରସେନ ଗୋ ମାମୁ। ଇଟା ହଉଛେ ଖରାପ ହେଇଗଲା। ହେଟା ତ ଗୋ ମାମୁ, ତାପରେ କାଏଁ ଜାନଛ କାଏଁ? ସେଇ ରାଧା କୃଷ୍ଣଙ୍କର ସେବା କରି କରି ମୋର୍ ଦିନ ସରିଗଲା ଗୋ ପିଲା। ହେ ପ୍ରଭୁ। ହେଲେ ତାପରେ କାଏଁ ଜାନଛ କାଏଁ? କେନ୍ତା ହେଲା? ହେଲେ କେନ୍ ଦିନ ମୁଇଁ ଜନ୍ମ ହେଲି ଜାନିଛ? ଆଗୋ ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗ। ତତେ ଖାବାଟା ବୋଲେ ଆଘ ରହିଖା ତ ବୋଲଛେ। କେତେବେଳେ ଦେବା ବୋଲଛେ। ହେ। ହେନ୍ତା ନେ ସେ ମାମୁ ଗୋ। କେନ୍ତା ସେ? ମନ ଦେଖି ସିନା ତକ ପିଲା। ଆଗୋ ଶନିବାର ଦିନେ ଜନ୍ମ ମୋହର। ମିଥୁନ ରାଶି ମୃଗଶିରା ନକ୍ଷତ୍ର। ମୃଗଶିରା ନକ୍ଷତ୍ର। ହେ ପିଲା ବୁଝାଇ କହେଲି ଗୋ ନ କରି ହେଳା। ହେ ପିଲା ବୁଝାଇ କହେଲି ଗୋ ନ କରି ହେଳା ଗୋ। ଶୁନୁଥା ମା ମୁଣ୍ଡୁଲିଆ ପିଲା ଗୋ, ଦେବେନ ପିଲା। ହେ ମାମୁ ଗୋ, ମୁଇଁ କେନ୍ ଦିନ ଜନ୍ମ ହେଇଛେଁ? ଶନିବାର ଦିନ। ସେଇ ମିଥୁନ ରାଶି ମୃଗଶିରା ନକ୍ଷତ୍ର ଲାଗିଥିଲା ଗୋ ପିଲା। ଆର୍ ସେହି ଦିନ ମୁଇଁ ଜନ୍ମ ହେଇଥିଲି ଗୋ ମାମୁ। ହଁ, ହଁ, ହେଥିର୍ ଲାଗି ମତେ ବି ଗୁଡ଼ାଲାନ। ଯେତେବେଲେ ମୁଇଁ ଜନ୍ମ ହେଲି, ଦିନକୁ ଦିନ ବଢ଼ି ଚାଲଲା। ତାପରେ କେନ୍ତା ଜାନଛ କାଁ ଗୋ ମାମୁ? କେନ୍ତା ହେଲା? ଆଗୋ ଏକ ଦୁଇ କରି ମୋର ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। ଏକ ଦୁଇ କରି ମୋର ବର୍ଷ ପୁରିଲା। 12 ବର୍ଷ ଆସି ଗୋ ମତେ ଛୁଇଁଲା। ଦେହ ସର ସର ହେ ଯୌବନ ଉଠିଲା। ଦେହ ସର ସର ହେ ଯୌବନ ଉଠିଲା ଗୋ। ଶୁନୁଥା ମାମୁ ଡୁଲିଆ ପିଲା ଗୋ, ଡୁଲିଆ ପିଲା। ହେ ମାମୁ ଗୋ, ଏନ୍ତା ଦିନକୁ ଦିନ ବଢ଼ି ଚାଲଲା ଗୋ ପିଲା। ଦିନଟା 2 ଦିନ ହେଲା, 2 ଦିନଟା 15 ଦିନ ହେଲା, ଏନ୍ତା କରି ମାସ ପୁରଲା, ମାସ ପୁରିକିରି ବର୍ଷ ହେଲା, ବର୍ଷ ବର୍ଷ କରି 12 ବର୍ଷ ବି ପୁରିଗଲା। ଯେତେବେଲେ 12 ବର୍ଷ ପୁରିଗଲା ଗୋ ପିଲା, ମୋର ଯୌବନ ଅବସ୍ଥା ପଲେଇ ଆଇଲା, ମୋର ଯୌବନ ରୂପ ପଲେଇ ଆଇଲା ଗୋ ପିଲା। ଯେନ୍ତା କି ଆଜିକାଲି ଟୁକେଲ ମାନେ ବଡ଼ ହେଇଗଲେ ବଏସନ୍। ବଡ଼ ହେଲା ବଏସନ୍। ହଏ। ହେଲେ ମାମୁ ଗୋ। ପେଣ୍ଟ ସାର୍ଟ ଯେନ୍ ପିନ୍ଧାସନ୍। ହଏ। ପିଲା ଗୋ, ମୁଇଁ କେନ୍ ଦିନ ରଜବତୀ ଜାନିଛ? କେତେବେଲେ? ମାମୁ ଗୋ, ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ନମସ୍କାର। ଆର୍ ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ଜୁହାର ମା, ତୋତେ ଆର୍ ଦୟା ରଖିଥିବୁ ମତେ। କାଁ ହେଲା ଯେ? ତମେ ହେନ୍ତା ଦିନ ମାନକୁ କେନ୍ତା ହେସ? ହଏ, କାଁ ହେଲା ଯେ? ଇ ଅଲଗା ଦିନ ଛାଡ଼ିଦେଲା, ହେ ଦିନେ କେନ୍ତା ହେସ ବୋଲଛେ? ତତେ ଲାଜ ନାଇଁ ରହିଖିଆ। ହଏ, ମାମୁ ଗୋ, କର୍ମ ଭାଗ୍ୟର କଥା। ହଏ। ହେ ପ୍ରଭୁ, ଆର୍ ଗୁଟେ ଦିନ ହେଲେ ବଲକେଇ ଦେଇଥିବୁ, ମନ୍ ନିକା ହେଲେ ଆଇଥିତୁ ବଲକେଇ ଦେଇଥିତୁ। ହଏ, ତତେ ଲାଜ ନାଇଁ ରହିଖିଆ। ହେ ମାମୁ ଗୋ, ଆଗୋ ମଙ୍ଗଳବାର ଅମାବାସ୍ୟା ତିଥି। ସେଦିନ ହେଲି ଗୋ ମୁଇଁ ରଜବତୀ ମା, ମୁଇଁ ରଜବତୀ। ରଙ୍ଗ ବସଙ୍ଗେ ମୋର ଦେହ ଭିଜିଲା। ରଙ୍ଗ ବସଙ୍ଗେ ମୋର ଦେହ ଭିଜିଲା ଗୋ। ଶୁନୁଥା ମାମୁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ମାମୁ ଗୋ, ସେଇ ମଙ୍ଗଳବାର ଦିନ ଅମାବାସ୍ୟା ତିଥିରେ ଯେତେବେଲେ ମୁଇଁ ରଜବତୀ ହେଲି ଗୋ ପିଲା, ମତେ ସେଇ ଦୁର୍ବାସା ଋଷି କାଁ ବୋଲି ଶାପ ଦେଲେ ଜାନିଛ? କାଁ ବୋଲି ଦେଲେ? ତୁଇ ଅଲକ୍ଷ୍ମୀଟା ଅଚଳୀଟା ବଏଲେ, ଆର୍ ତୁଇ ଯା, ଗୁଟେ ଉଦାଳକେ ବିବାହ କରବୁ ବୋଲି ମତେ ଶାପ ଦେଲେ ଗୋ ପିଲା। କାଣା, କାଣା? ଉଦାଳ ବୋଇଲେ ଗୁଟେ ବୃକ୍ଷ କିମ୍ବା ଗୁଟେ ଗଛ। ଗୁଟେ ବୃକ୍ଷକେ ବିହା ହେଲ? ହଏ, ରାଜା, ବୃକ୍ଷ। ବୃକ୍ଷ। ହଏ, ହଏ। ମାମୁଁ ଗୋ, କେଁ ଜାନଛ କେଁ? କାଁ ବୋଲି ଶାପେ ଦେଲେ ଜାନିଛ? ଆଗୋ ଅଲକ୍ଷ୍ମୀ ଗୁଣ ମୋର ଦେଖିଲେ, ଉଦାଳ ସଙ୍ଗେ ମତେ ବିଭା କଲେ ଗୋ ମାମୁଁ, ବିଭା କଲେ। ଅଲକ୍ଷ୍ମୀ ଗୁଣ ମୋର ଦେଖିଲେ, ଉଦାଳ ସଙ୍ଗେ ମତେ ବିଭା କଲେ ଗୋ ମାମୁଁ, ବିଭା କଲେ। କ୍ରୋଧ ଭରେ ମୁନି ମତେ ଶାପଟି ଦେଲା। କ୍ରୋଧ ଭରେ ମୁନି ମତେ ଶାପଟି ଦେଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ଯେତେବେଲେ ମତେ ଶାପେ ଦେଲେ ଗୋ ପିଲା, ମୁଇଁ କାଁ କରମି ବଏଲି ଗୋ ପିଲା, ଆର୍ ମୁଇଁ କେଡ଼େ ଅଶାନ୍ତି ହେଲି ଗୋ ପିଲା। ହେଲେ ମାମୁଁ ଗୋ, ସେ ବୃକ୍ଷ ନାଁ କାଣା ଜାନିଛ? ଆଜିକାଲି ସେଟା ମାମୁଁ ଗୋ, ଯେ ଉଆଁସୀ କନ୍ୟା ଜନ୍ମ ହେବା, ଆଜିକାଲି କଲି ଯୁଗରେ କାଁ କରସନ୍ ଜାନିଛ? ସେଇ ସାହାଡ଼ା ବୃକ୍ଷକେ ନେଇକରି ବିବାହ ବନ୍ଧନରେ ବାନ୍ଧି ଦେସନ୍, ତାପରେ ଅନ୍ୟ ପୁରୁଷ ସହିତ ବିବାହ କରସନ୍ ଗୋ ପିଲା। ସେ ପୁରୁଷ କେନ୍ତା ହେବା? ଅଧା ଦିନେ ମରିଯିବା। ହେ ମାମୁଁ ଗୋ, ତାପରେ କେଡ଼େ ସୁଖ ଶାନ୍ତିରେ ମୋର୍ ଜୀବନ ଯାପନ ଚାଲିଥିଲା ଗୋ ପିଲା। ମୁଇଁ ଫିର୍ ଅଲଗା ଜଣକେ ବିବାହ କରିଥିଲି। କାହାକେ ଜାନିଛ? କାହାକେ? ମାମୁଁ ଗୋ, ମୋର୍ ସ୍ୱାମୀଙ୍କର ନାଁ ହଉଛେ ଶଙ୍କର୍ଷଣ। ମାମୁଁ ଗୋ, ଏବଂ ଷଣ୍ଢ ନାଇଁ ସେ ଗୋ। ହଁ। ରଇଖିଆ। ଶଙ୍କର୍ଷଣ। ଓ, ଶଙ୍କର୍ଷଣ। ହଏ, ହେଲେ ମୋର୍ ମାମୁଁ ଗୋ, ଦୁଇଟା ସନ୍ତାନ ବି ଥିଲେ। ସନ୍ତାନ? ହଏ। ତାର ମା କାଁ କାଁ ନାଁ? ଚଷା ଏବଂ ପୋଷା। ହେ ମାମୁଁ ଗୋ, ଇ ଶଙ୍କର୍ଷଣ ଏବଂ ଚଷା ଏବଂ ପୋଷା। ଆଚ୍ଛା, ଆଚ୍ଛା। ଇଟା ହରିବଂଶ ପ୍ରକୃତି ଖଣ୍ଡରେ 15ରୁ 17 ନମ୍ବର ପୃଷ୍ଠାରେ ଖୋଜିଲେ ପାଇବ। ହେ ପ୍ରଭୁ। ହଏ। ମାମୁଁ ଗୋ, ତାପରେ କାଁ ଜାନଛ ଗୋ ପିଲା? କେଡ଼େ ସୁଖ ଶାନ୍ତିରେ ମୁଇଁ ଜୀବନ ଯାପନ କରି କେଡ଼େ ଶାନ୍ତିରେ ରହୁଥିଲି। ହେଲେ ମାମୁଁ ଗୋ, ଅଧା ଦିନେ ମୋର୍ ସ୍ୱାମୀ ଖରାପ ହେଇଗଲେ ଗୋ ପିଲା। ହଏ। ସତେ ଗୋ ମାମୁଁ, ହେଲେ କାଁ ହେଲା ଜାନଛ କାଁ? କେନ୍ ଦିନ ଖରାପ ହେଲେ ଜାନିଛ ଗୋ ମାମୁଁ? ଯେନ୍ ଦିନ ଖରାପ ହେଇଗଲେ ସେଦିନ ମୁଇଁ କେନ୍ତା କରି ଜାନିଛ? ହେ ମୁଇଁ କାହିଁ ଗଲେ ଦେଖିମି ବୋଲୁଛେ କେ ହାତୀ ଗୋ। ବୁଢ଼ା ବଲ, ବୁଢ଼ା ବଲ, ମୋ ହାତୀ ବଲ। ହେ ତ ରଜା ସରକାର ଚାଲି କେ ମନେ ପଡୁଛେ କେ ରାଜା ଗୋ। ବୁଢ଼ିଆ ଗୋ। ହେ ରାଜା ଗୋ। ରାଗେ ରାଗେ ଦେ, ବଡ଼ ଗାଁ ଏଟା, ବଡ଼ ଗାଁ, ରାଗେ ରାଗେ ଦେ। ହଏ, ଯେତେବେଲେ ହେନ୍ତା କାନ୍ଦିଲି ଗୋ ମାମୁଁ, ଇ ପରା ଲୁକେ କାଁ ବଏଲେ ମତେ ଜାନିଛ କାଁ ଗୋ ପିଲା? ଇ ବୁଆ କାଁ ହେଲା ଗୋ ବୋଲୁଛେ ଇଏ। ଇ ବୁଆ, ଇ ବୁଆ। ହରିବଂଶ ପ୍ରକୃତି ଖଣ୍ଡ 15ରୁ 17 ନମ୍ବର ପୃଷ୍ଠା ତକ ଅଛେ ବୋଲି କହିଲେ ଆପଣ ଶୁନି ନାଇଁ ପାରବାର କେ ଆଜ୍ଞା? ହେନ୍ତା ଆସି ଆଜ୍ଞା ନା, ଠିକ୍ ହେଲା ପଚରାଲେ ଯେ, କିଛି ଦୁଃଖ ମନା ନାଇଁ ହୁଏ। ଯାହା ଜାନିଥିମା କହେମା ନା। ହେ ମାମୁଁ ଗୋ, ତାପରେ କାଁ ଜାନଛ କାଁ? ହେଲେ କେନ୍ ଦିନ ମୋର୍ ସ୍ୱାମୀ ଫିର୍ ଖରାପ ହେଲେ ଜାନିଛ? ଶଙ୍କର୍ଷଣ ମାମୁଁ ଗୋ, କେନ୍ ଦିନ ଖରାପ ହେଲେ ଜାନିଛ? ହେଲେ ମାମୁଁ ଗୋ, ଆଗୋ ସେହି ଦିନ ମାମୁଁ ଗୋ ଥିଲା ଦଶମୀ। ଭାଗ୍ୟ ବଳେ ମାମୁଁ ମୋର୍ ମରିଲା ସ୍ୱାମୀ। ସେହି ଦିନ ମାମୁଁ ଗୋ ଥିଲା ଦଶମୀ। ଭାଗ୍ୟ ବଳେ ମାମୁଁ ମୋର୍ ମରିଲା ସ୍ୱାମୀ। ତେଣୁ ବାଣ୍ଡି ବୋଲି ମୋର୍ ନାମଟି ହେଲା। ତେଣୁ ବାଣ୍ଡି ବୋଲି ମୋର୍ ନାମଟି ହେଲା ଗୋ। ଶୁଣୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ଯେତେବେଲେ ମୋର୍ ସ୍ୱାମୀ ମରିଗଲେ ଗୋ ପିଲା, ଯେତେବେଲେ ମୁଇଁ ଯମୁନା ଘାଟକେ ଗାଧି ଗଲି, ଇ ଗୋପପୁରର୍ ଗୋପୀମାନେ, ଦେଖ ରେ ଦେଖ, ଇଏ ରାଣୀଟା, ଇଏ ବାଣୀଟା ବଏଲେ ଗୋ ମାମୁଁ, ଆର୍ ମତେ ସେ ଗାଧି ଗଲା ଘାଟେ, ଇ ଗୋପପୁରର୍ ଗୋପୀମାନେ ମତେ ରାଣୀ ବାଣୀ ବୋଲି ନାଁ ଦେଲେ, ସେଥିଲାଗି ମତେ ସବେ ବାଣୀ ବାଣୀ ବୋଲି ଡାକସନ୍, ଜାନଲ? ଭିତିରିକେ ଘାଟ ବି ଗାଧବାର୍ ଲାଗି ବି ଘାଟେ ବି ନି। ହଏ, ଇ ଗୋପପୁରର୍ ଗୋପୀମାନେ ମତେ ରାଣୀ ବାଣୀ ବୋଲି ନାଁ ଦେଲେ। ଜାନଛୁ ମାମୁଁ, କେଡ଼େ ମୋର୍ ଦୁଃଖ ଜାନିଛୁ? ହେତ୍କି ଦୁଃଖ ତୁଇ ପାଇଛୁ କେଭେ? ହଏ, ମାମୁଁ ଗୋ, ତାପରେ କେନ୍ଥିରେ ପ୍ରମାଣ ଜାନିଛ? ହେ ମାମୁଁ ଗୋ, ଇଟା ଫିର୍ କେନ୍ଥିରେ ପ୍ରମାଣ ଜାନିଛ? ଆଗୋ ପଦ୍ମ ପୁରାଣରେ ଅଛି ପ୍ରମାଣ। ପଦ ପଦ ଯୋଡ଼େ ଗୋ କୃଷ୍ଣ ଅଧମ। ପଦ୍ମ ପୁରାଣରେ ଅଛି ପ୍ରମାଣ। ପଦ ପଦ ଯୋଡ଼େ ଗୋ କୃଷ୍ଣ ଅଧମ। ହେ ମାମୁଁ, ବୁଝାଇ କହେଲି ଗୋ ନ କରି ହେଳା। ହେ ପିଲା, ବୁଝାଇ କହେଲି ଗୋ ନ କରି ହେଳା ଗୋ। ଶୁନୁଥା ମାମୁଁ ଢୁଲିଆ ପିଲା ଗୋ, ଢୁଲିଆ ପିଲା। ହେ ମାମୁଁ ଗୋ, ପିଲା ଗୋ, କେନ୍ତା ମତେ ପଚରା ଯେ କହିଦେଲି ଗୋ ପିଲା, ସବୁ ବୁଝେଇକି କହିଦେଲି। ବାବାଜୀଟା। ବାବାଜୀ ସମ୍ବଲପୁରୀ ଗାୟକ। ୱାରେ ବାବାଜୀ। ହଏ, ହଏ, ହଏ। ହେ ମାମୁଁ ଗୋ, ସେଇ ଆଜ୍ଞାମାନେ ଆସି କିଏ 10 ଟଙ୍କା, କିଏ 20 ଟଙ୍କା, କିଏ 50 ଟଙ୍କା ପୁରସ୍କାର କରିଛନ୍। ସେଇ ପିୟୁଷର ଅନ୍ନପ୍ରାଶନ ଉପଲକ୍ଷେ ଆମେ ଏଇ ଗାଁକେ ଆସିଥିବାରୁ ମାମୁଁ ଗୋ, ସେଇ ପିୟୁଷ ବାବୁଙ୍କୁ ସେଇ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ସେଇ ମା ଭବାନୀ, ଏଇ ଗ୍ରାମର ଦେବାଦେବୀ ତାଙ୍କର ସପରିବାରକେ ଖୁସିରେ ରଖିଥାନ୍ତୁ, ବୋଲାନ ଦେବା। ତାଙ୍କର ସପରିବାରକୁ ମାମୁଁ ଗୋ, ସେଇ ମା ଜଗତ ଜନନୀ, ସେଇ ମା ମାହେଶ୍ୱରୀ, ମା ଦକ୍ଷିଣକାଳୀ, ସେଇ ମା ଭବାନୀ ଛତ୍ର ଛାୟା ତଳେ ଘଣ୍ଟ ଘୋଡ଼େଇ ରଖିଥାନ୍ତୁ, ବୋଲାନ ଦେବା। ସେଇ ପିୟୁଷ ବାବୁ ବଢ଼ଲେ ଗୁଟେ ଡକ୍ଟରଟେ ହଉ, ବୋଲାନ ଦେବା। ହରି ବୋଲ, ଡକ୍ଟର ହେଲେ କାଁ କରବା? ମତେ ଇଞ୍ଜେକ୍ସନ କୁଚବା ଗୋ। ହେତ୍କି ବେଲେ ବୁଢ଼ୀ ହେଇଯାଇଥିବା, ତୋର ହାଡ଼େ ବାଜବା। ହେ ମାମୁଁ ଗୋ, ହେଲେ ମତେ ନେଇ ଛାଡ଼ନ, ସମିଆ ବି ଗଲାନ ଗୋ ପିଲା। ନାଇଁ ଛାଡ଼ମି। ହଏ, ହଏ। ନାଇଁ ଛାଡ଼ବାଟା ଛାଡ଼ତି। ହଁ। ହେଲେ କାଁ କରମା, ଏଇ ଅନ୍ଧାର ରାତିକେ ଡର ଲାଗୁଛେ। କାହିଁ ଲାଗି ମତେ ଡର ଲାଗ୍ସି କହ ତ? କେନ୍ଥିର୍ ଲାଗି? କାହିଁ ଲାଗି ଜାନିଛ କାଁ? ଆଜିକାଲି କାହିଁ ବାଟେ ଘାଟେ ଚାଲି ପାରବ? ଆଜିକାଲି ବାବାମାନେ ଗଲା ମାହାଗୋ ରଖି ବସି ନି ଦେବାର। ଲାଗୁ ବାବା। ବାବା। ଇଟା ସେ ମୋର୍ ଭାଇ। ଦିଅର ବଲମି। ଯାଇ ଗଲେ ତାକର ହସି ମା'ଗୋ ଚିନି ଖାଇଲା ବାଗିର୍ ଲାଗ୍ସି। ହେ ମାମୁଁ ଗୋ, ହେଲେ କାଏଁ ଜାନଛ କେଁ? ହେ ମତେ ନେ ବାବାଜୀ ଗୋ କରି ମାତାଜୀ। ଇଟା ମୋର୍ ଭାଇର ଫରମାଇଶ ଗାନା, ଯେନ୍ଟା କି ମୋର୍ ମାଷ୍ଟର ଭାଇ। ହେ ମାମୁଁ ଗୋ, ହେ ମତେ ନେ ବାବାଜୀ ଗୋ କରି ମାତାଜୀ। ଆର୍ ମୁନା ଝୁଲା, ଆର୍ ମୁନା ଝୁଲାନୁ ବୁଲେଇ ଆନବୁ ଖାଏ। ହେ ଦେଖି ହଜି ଯିବା ମୋର୍ ବୁଦ୍ଧି, ବୁଦ୍ଧି, ବୁଦ୍ଧି। ବାଗୁ ବାବା। ବାଗୁ। ମାମୁଁ ଗୋ, ହେଲେ କାହେଁ ଲାଗି ଜାନଛ? କେନ୍ତା? ଇଟା କେତେ ସାଲର ଗୀତ ଗୁଟେ ଜାନିଛ? ଏ ମା। ବହୁତ ଦିନର ଗୀତ ଗୁଟେ। ହେଲେ ମାମୁଁ ଗୋ, ଇ କଲି ଯୁଗେ ସତ୍ ହେଇଛେ ସେଟା। ଇ କଲି ଯୁଗେ? ବାବା ଦୀକ୍ଷା ନଉଛନ୍ ଆଜ୍ଞା ମାନେ, ଭଲ୍ କରୁଛନ୍। ସେଇ ଅଲେଖ ମହିମା ମାମୁଁ ଗୋ, ସେଇ ବାବାଙ୍କର ଦୀକ୍ଷା ନଉଛନ୍, ହେଲେ ସେଇ ବାବାଙ୍କୁ ଅପମାନ କରୁଛନ୍ ଆଜିକାଲି ବାବା ମାନେ। କରୁ, ସମ୍ଭଲେଇ ନି ପାରଲେ ବିଚରା କାଁ ହେଲେ କରବା? ତୋତେ ଲାଜ ନାଇଁ ରକ୍ଷା। ହେଲେ କି ବାବାଟା ଜାନି ନାଇଁ ପାରଲା ଯେ ଆମର ବାବା ସମାଜକେ କଲଙ୍କ ଲାଗିଯିବା ବୋଲି କେଭେ ବି ଭାବି ନାଇଁ ପାରଲା। କାଁ କରବୁ, କୋଟେ ପଛେ ଆମେ ଆର୍ ଯିମି ବାଧ୍ୟ ବୋଲଛେ। ହଏ, ମାମୁଁ ଗୋ, ଏ ମତେ ନେ ବାବାଜୀ ଗୋ, କରି ମାତାଜୀ। ଏ ମତେ ନେ ବାବାଜୀ ଗୋ, ଜୁରୁନ୍ଦା ଗାଦି। ଆର୍ ମୁନା ଝୁଲା, ଏ ମୁନା ଝୁଲାନୁ ବୁଲେଇ ଆନବୁ କାଏ, ମୁନା ଝୁଲାନୁ ବୁଲେଇ ଆନବୁ କାଏ, ଏ ଦେଖି ହଜି ଯିବା ମୋର୍ ବୁଦ୍ଧି, ବୁଦ୍ଧି, ବୁଦ୍ଧି। ହେ ମତେ ନେ ବାବାଜୀ ଗୋ, କରି ମାତାଜୀ। ହେ ମତେ ନେ ବାବାଜୀ ଗୋ, ଜୁରୁନ୍ଦା ଗାଦି। ହେ ମତେ ନେ ବାବାଜୀ ଗୋ, କରି ମାତାଜୀ। କାଁ ବୋଲଛେ ରଇଖିଆ? ବାବା ହେଲା ଦିନୁ ପରେ ଗେରୁଆ ବସ୍ତ୍ର ପିନ୍ଧୁଛେ ଆର୍ ଚୁଟି କାଟମି ବଏଲାନ। ହଏ, ଦେ, ଲାଜ ନାଇଁ। ହଁ। ହେ ମାମୁଁ ଗୋ, କାଁ ଲାଗି ତମକୁ ଟାକି ଜାନିଛ କାଁ? କେନ୍ତା ହେଲା? ବାବାଜୀ, ଯେନ୍ ଗାଇଲୁ, ଆର ପତରା ଗାଇ ଦେ ମୋର୍ ଘର। ହଁ ଗୋ, ମୋର୍ ସୁନା, ମୋର୍ ରଜା ଛୁଆ ଗୋ। ହଏ, କାଁ ଲାଗି ମୁଇଁ ଜୁଗି ଜାନିଛ କାଁ? ସତେ କାଁ? କାଁ ଲାଗି ତମକୁ ବୋଇଲେ ଟାକି ଜାନିଛ? ଆର୍ ଲୋକ୍ ବାକ୍ ମତେ ନାଇଁ ମିଲୁଛନ୍ କାଁ ସଙ୍ଗେ ଯିବାର୍ ଲାଗି। ଆର୍ ମଠ ଗାଦିର୍ କଥା ଜାନିଛ ବୋଲି ଗୋ, ହେଥିର୍ ଲାଗି ମୁଇଁ ଜୁଗଲି। ସତେ କାଁ? କାଁ ବୋଇଲ? ପକେଇ ଦଉଛେ ତାର ଫୁଲ ସହିତ। ହେ ମାମୁଁ ଗୋ, କାଁ ଜାନିଛ କାଁ? ପିଲା ଗୋ, କାହିଁ ଲାଗି ତାକୁ ଜୁଗଲି ଜାନିଛ? କେନ୍ତା ହେଲା ଯେ? ପିଲା ଗୋ, ଯେତେବେଳେ ଯାଇଥିଲେ ଗୋ ପିଲା, ହେମାନେ ନାଇଁ ଗଲେ ମତେ ଭଲ୍ ନାଇଁ ଲାଗେ। ହଏ। ଆର୍ ଲୋକ୍ ବାକ୍ ମତେ ନାଇଁ ମିଲୁଛନ୍ କାଁ ସଙ୍ଗେ ଯିବା ଲାଗି। ଆର୍ ମଠ ଗାଦି କଥା ଜାନିଛ ବୋଲି ଗୋ, ହେଥିର୍ ଲାଗି ମୁଇଁ ଜୁଗଲି। ଆର୍ ମଠ ଗାଦିର୍ କଥା ଜାନିଛ ବୋଲି ଗୋ, ହେଥିର୍ ଲାଗି ମୁଇଁ ଜୁଗଲି। ଆର୍ ଲୋକ୍ ବାକ୍ ମତେ ନାଇଁ ମିଲୁଛନ୍ ସଙ୍ଗେ ଯିବା ଲାଗି। ଆର୍ ମଠ ଗାଦିର୍ କଥା ଜାନିଛ ବୋଲି ଗୋ, ହେଥିର୍ ଲାଗି ମୁଇଁ ଜୁଗଲି। ଅଲେଖ ମହିମା ଦୟା କଲେ ବାବା ଗୋ, ଆମେ ବୁଲି ଘାଇ ଯିମା। ହେ ଦୟା କଲେ ବାବା ଗୋ, ଆମେ ବୁଲି ଘାଇ ଯିମା। ଆର୍ ତାଲ୍ ବଟା ଛାଇ, ତାଲ୍ ବଟା ଛାଇ ନେ ଚିପକେ ହେଇ କରି। ଆର୍ ତାର ବଟା ଛାଇନେ ଚିପକେଇ ଦେଇ କରି, ହେ ଗେରୁ ଲୁଗା ଦେମି ନ ମୁଇଁ ପିନ୍ଧି, ପିନ୍ଧି, ପିନ୍ଧି। ବାବୁ, ହେ ମାମୁ ଗୋ, ହେନ୍ତା ନାଇଁ ସେ। ହେ ତାର ବଟା ଛାଇନେ ଚିପକେଇ ହେଇ କରି, ହେ ଗେରୁ ଲୁଗା ଦେମି ନ ମୁଇଁ ପିନ୍ଧି, ପିନ୍ଧି, ପିନ୍ଧି। ସତେ କେ, ହେ ମତେ ନେ ବାବାଜୀ, ମତେ ନେ ବାବାଜୀ ଗୋ କରି ମାତାଜୀ, ମତେ ନେ ବାବାଜୀ ଗୋ ଲୁଲୁ ଦାଗା ଦି। ହେ ମାମୁ ଗୋ, ସନ୍ଧ୍ୟା ବି ଗଲାନ ଗୋ ପିଲା। ଆର୍ ମୁଇଁ ଯାଉଛେଁ ଯିମି ନା, ମୋର୍ ମୁହଁକେ ଦେଖିଲେ ବଲବ କି ତୁମର ସୁର ନିନୁଥିଲେ ବଲବ ଗୋ ପିଲା? ହଏ, ହଏ। ଟାଇମ୍ ହେଲାନ, ଆଉଛୁ। ସନ୍ଧ୍ୟା ବି ଗଲାନ। ମାମୁ ଗୋ, ଆର୍ ନାଇଁ ଛାଡ଼, ମୁଇଁ ଯିମି ନା ଗୋ ପିଲା। ନାଇଁ ଛାଡ଼ମି। ହଏ, ହଏ। ନାଇଁ ଛାଡ଼ତି। ହଁ। ସେଟା ଟିକେ ଦେଇକିରି ଯିବ କାଁ ବୋଲଛି। କେନ୍ଟା ଗୋ ପିଲା? ଚଟନି। ଚଟନି ଖାଇବାରେ ମଜା ଅଛେ ରହିକି। ହେନ୍ତା ନାଇଁ ସେ ମାମୁ ଗୋ, କାଁ ଜାନଛ କେଁ? ଏ ମୋର୍ ପିଲାଟା ମୋର୍। ଏ ମୋର୍ ପିଲାଟା ମୋର୍। ହେ ପିଲା, ଜଲଦି ଜଲଦି ଚଲାନ ଗାଡ଼ି, ହେଲା ହୁଜୁର। ହେ ପିଲା, ଜଲଦି ଜଲଦି ଚଲାନ ଗାଡ଼ି ଗୋ, ଯିମି ନ ଘର। ହେ ମତେ ଲାଗୁଛେ ଡର ଡର, ଏ ମୁଇଁ ରସାଲି ଗୁବା ମନ୍ଦାର। ମତେ ଲାଗୁଛେ ଡର ଡର, ଏ ବରଷ 16-17। ଆଗେ ମାମୁ, ହେ ପିଲା କୁ କୁ ଚଲାନ ଗାଡ଼ି, ହେଲା ହୁଜୁର। ହେ ପିଲା, ଜଲଦି ଜଲଦି ଚଲାନ ଗାଡ଼ି ଗୋ, ଯିମି ନ ଘର। ପିଲା ଜଲଦି, ହେ ପିଲା ଜଲଦି, ହେ ପିଲା ଜଲଦି ଜଲଦି ଚଲାନ ଗାଡ଼ି, ହେଲା ହୁଜୁର। ମାମୁ ଗୋ, ଦେଖ ତ, ଚିହ୍ନା ତ, ତାକର୍ ଚିହ୍ନା ପନା କହେଲେ ଜାନବ କେ, ତାକର୍ ଚାଲି ଚଲନ କେନ୍ତା ଦିଶନ୍ ଯେ ଗୋ ମାମୁ? ଏ ମା, ତାର୍ ଚାଲି ଚଲନ କେନ୍ତା ଦିଶି, ପିନ୍ଧା ପଟା କେନ୍ତା ପିନ୍ଧିଥିସି, ହେନ୍ତା କହବ ବୋଲ। ସତେ କେଁ? ଚିହ୍ନା କହେଲେ ଜାନବ ତ? ଆର୍ ଧାଜପୁରୀ ଟାକଲିଅଟା ମାମୁ ଗୋ, ବହୁ ମୋର୍ କେନାରେ ଗଲା। ସେଟା ରୁଡ଼େ ରୁଡ଼େ ଯାଉଥିଲା, ରୁଡ଼େ ରୁଡ଼େ ଯାଇକି ଫେର୍ ରାଇଟ୍ ସାଇଡ୍ କିନ୍ଦରି ଦେଲା ରେ ମା। ସତେ କେଁ? ନା ଗୋ। ଏ, ତମେ ହେଲେ ଦେଖିଛ ନା, କହ ନା ଯେ ଗୋ। ହଏ, ହେଥିର୍ ଲାଗି ତ ମୋର୍ ମନକେ ଘିଚି ନେଇ ଯାଉଛନ୍ ସାଙ୍ଗେ ନ। ସତେ ଗୋ ପିଲା, ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇତାଲା। କେତେ ଭଲ୍ ପାଏସ? ଘରେ ଟିକେ। ମାମୁ ଗୋ, ଆର୍ ଧାଜପୁରୀ ଟାକଲିଅଟା ମାମୁ ଗୋ, ବହୁ ମୋର୍ କେନାରେ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇତାଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ଆଗୋ ଚଷମା ବାଲା। ଆର୍ ଘରଟା କବାଟ ସବୁ ହେଇଛେ ମେଲା। ହେ ମାମୁଁ ଗୋ, ଆର୍ ଧାଜ୍ କରି ଟାକ ଲିଅଟା ମାମୁଁ ଗୋ, ମୋର୍ କେନା ହେଇଗଲା। ଏ ଛିନା ଛିନା ମନା ମନା ଲାଗୁଛେ, ଘରେ ନାଇଁ ତାଲା। ଏ ଧାଜ୍ କରି ଟାକ ଲିଅଟା ମାମୁଁ ଗୋ, ମୋର୍ କେନା ହେଇଗଲା। ଛିନା ଛିନା ମନା ମନା ଲାଗୁଛେ, ଘରେ ନାଇଁ ତାଲା। ଘରଟା ତମାର ସବୁ ହେଇଛେ ମେଲା, ଘରଟା ତମାର ସବୁ ହେଇଛେ ମେଲା। ଆର୍ ଧାଜ୍ କରି ଟାକ ଲିଅଟା ରାଜା ଗୋ, ମୋର୍ କେନା ହେଇଗଲା। ଏ ଛିନା ଛିନା ମନା ମନା ଲାଗୁଛେ, ଘରେ ନାଇଁ ତାଲା। ଏ ଧାଜ୍ କରି ଟାକ ଲିଅଟା ମାମୁଁ ଗୋ, ମୋର୍ କେନା ହେଇଗଲା। ଛିନା ଛିନା ମନା ମନା ଲାଗୁଛେ ଗୋ, ଘରେ ନାଇଁ ତାଲା। ହେ ମାମୁଁ ଗୋ, କେନୁ ଥିଲୁ ରେ ବାଉଲିଆ ଭା? କେଞ୍ଚୁଛେ ଯେନ। ହେ ମାମୁଁ ଗୋ, ତାପରେ କାଁ ଜାନଛ କେଁ? ହେଲେ ହେତ୍କି ସୁନ୍ଦରୀ ଥାଇ କରି ଗୋ ମାମୁଁ, ମୋର୍ ବୋହୁ ହେତ୍କି ସୁନ୍ଦରୀ ଥାଇ କରି ଡେଲି ବିୟୁଟି ପାର୍ଲର ନି ଗଲେ ନି ଚଲେ ଭାଇ ଖାଇ। ବିୟୁଟି ପାର୍ଲର ଗୋ ପିଲା। ହଏ, ଡେଲି ବିୟୁଟି ପାର୍ଲର ଯାଏସି। କାର୍ ସାଙ୍ଗେ ଯାଏସି ଜାନଛ କାଁ ଗୋ ମାମୁଁ? ହେ ଦେଇ ମୋର୍ ସୁନ୍ଦରୁର୍ ସାଙ୍ଗେ ଯାଏସି। ତାକର୍ ହସ୍। ହେ ମାମୁଁ ଗୋ, ହେଲେ କାଣା ମାସି ଜାନଛ କେଁ? ଆର୍ ସୁନ୍ଦରୀ ମୁହେ ଫ୍ରେମ ଲଗେଇ, ଗୋବର ମାରେ ଟହଲ, ମାମୁଁ ଗୋ ମାରେ ଟହଲ। କଲିଆ ମାଲେ ତାର ମାମୁଁ ଗୋ, ବୋହୁ ଲଗେ କଲର। ମୁଦି ନାଇଁ ନ କି ପତଲି ନାଇଁ, ଟିକେ ଚୁପ ଚୁପା ଦାଗ, ଟିକେ ଲୁଚକୁଲୁସାଟା। ଚୁମୁ ଚୁମୁ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ଆର୍ ରୁଗରେ ବଲେ ଦେଖିଛ କାଁ କହ ଗୋ ପିଲା, ରୁଗରେ ବଲେ ଦେଖିଛ କାଁ କହ ଗୋ ପିଲା, ଘରେ ନାଇଁ ତାଲା। ମାମୁଁ ଗୋ, ସେଇ ଆମ ଗହନାର ଉଗ୍ରସେନ ସାଳ କାଁ ବୋଲସନ୍ ଜାନଛ କେଁ? ଆର୍ ରୁଗରେ ବଲେ ଦେଖିଛ କେଁ କହ ଗୋ ପିଲା, ଘରେ ନାଇଁ ଦେଇ ତାଲା। ହେ ଗୋ ମାମୁଁ। ହେନ୍ତା ହେଲେ କୁକୁର ମାକର ଯାଇକି ଚାକୁଲ ଚାକୁଲ କରିଦେବା। ହଏ, ତ ହେନ୍ତା ନାଇଁ ଦେ। ଆର୍ ଧାତ୍ରୀଟା କଲିଅଟା ମାମୁଁ ଗୋ, ମୋର୍ କେନା ଗଲା। ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେ ତାଲା। ଧାତ୍ରୀଟା କଲିଅଟା ମାମୁଁ ଗୋ, ମୋର୍ କେନା ଗଲା। ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେ ତାଲା। କାଁ ହେସି ଗା? ହଁ, ହେନ୍ତା ଅଛି, ତମର ଲାଗି ତ ହେନ୍ତା ହଉଛେ। ହଏ। କାଁ କରବୁ, ମାଛା ଧରୁ ଲାଗି ହେନ୍ତା ହଉଛେ। ଅରେ। ଏ, ପୁନିପତ୍ର ପାଇଦେଲେ ବଡ଼ ଦଉଲେ ବାଲା ଖରା। ଏ ହେ, ଭାଟ ବାବା ସାନ୍ତାଳୀ ଦେ ଆଗୋ ବାଡ଼ି। ଏ ବାଡ଼ି। ଓ କଲିକ। ଆଗୋ ବାଡ଼ି। ଓ କଲିକ। ଯେପରି ଧରା। ତତେ ଲାଜ ନାଇଁ ରକ୍ଷା। ମାତା ବେଳକେ ସାପ ଚାଲେ ଜମ କେନା ଧରା ପଡ଼ବା। ବାଧା ପଡ଼ବା ରେ। ହଏ, ତତେ ଲାଜ ନାଇଁ। ତାର ଟାଇମ୍ ହେଇଯାଉଛେ ଦୁସରା କିନି। ହଏ। ଜାନିଛେଁ। କଥା କହେସୁ। ଘରେ ବସି ଦେଖିରି। ଛୁଆକେ ଧରି ଦେଇଥିବା ଏନ୍ତା, ଏନ୍ତା। ତ ନାଇଁ। ମାମୁଁ ଗୋ, ଯାହା ହେଲାନ ହେଲାନ, ଆର୍ ମୋର୍ ବହୁକେ ଦେଖିଲେ ବଲବ କି, ତୁମର ସୁରୁ ନାନୀ ନୁରୁଥିଲେ ବଲବ। କେତେ ଗୁଲଗୁଲା ନୁରୁଥିଲେ ବଲବ, ନା ଗୋ? ତମର ସୁରୁ ନାନୀ? ହଏ। ଖୁଜେଇ ଆଭରି ବି ହଉଥିଲେ। ହଁ, ଖୁଜେଇ ହଉଥିଲେ ବଲବ, ଇଖିଆ, ଖୁଜୁଥିଲେ ବଲବ। ମାମୁଁ ଗୋ, ଆର୍ ମତେ ନାଇଁ ଛାଡ଼, ମୁଇଁ ଯିମି ଗୋ ପିଲା। ସତେ ଗୋ ମାମୁଁ? ହଏ। ନାଇଁ ଛାଡ଼ବାଟା ଛାଡ଼ତି ନା। ହଁ ଗୋ। କାଁ କରବୁ, ମେରା ଗାଡ଼ି ମେଁ ସେଟା ନାଇଁ ରେ। ସେଟା ବୋଇଲେ? ହଁ, ତେ ନି, ଯାହାକୁ ଯେତେ ମିଲୁଛେ। କଥା କହୁଛୁ ଗାଁରେ ମା, ସେ ଜାଗାରେ ତ ଘୋରଧର ଯୁଦ୍ଧ ଚାଲିଛେ। କାହିଁ ଲାଗି ତମକୁ ନାଇଁ ଛାଡ଼ ବୋଲି ଜାନିଛ? ମାମୁଁ ଗୋ, ଇନ ଇ ରସିଆ ଧରା ପିଲାମାନେ ରଖି ନାଇଁ ଦିଅନ୍ ଗୋ ମାମୁଁ। ଖାସ କରି ଇ ସୁନ୍ଦରୁ ଗୋ ପିଲା। ଏ, ତମର ସୁନ୍ଦରୁ ନା। ହେ ମାମୁଁ ଗୋ। ହେନ୍ତା ହେଲେ ମନେ କରି ଶୁନ ଗୋ ପିଲା।